ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଗୋ ଲଙ୍କା ଦେଶେ, ଆର୍ କିମ୍ପାଇ ପଡ଼ିଲ ନା ଗୋ ଫାଶେ। ଏ ନନି, ଇଟା ପରେ ଭଗବାନ ପରେ। ଯଦି ଭଗବାନ ଅନନ୍ତ ଶଯ୍ୟାରେ ଶୟନ କରସନ୍, ଯେ କି ଭଗବାନ ବିଷ୍ଣୁ, ଅନନ୍ତ ନାଗ ବୋଲନ୍ତେ ଶ୍ରେଷ୍ଠ ନାଗ କେତେ ଦୂର ଘୁରି ହେଇକରି ଥିସି। ହେଲେ ଯେତେବେଲେ ତ୍ରେତୟା ଯୁଗରେ ପିତା ସତ୍ୟ ପାଳି କରି ଯାଇଥିଲେ, ବନବାସ ଯାଇଥିଲେ, ଶ୍ରୀରାମଚନ୍ଦ୍ର ଭଗବାନ, ସୀତା ଦେବୀ ଏବଂ ଲକ୍ଷ୍ମଣ ଯେତେବେଲେ ଯାଇଥିଲେ, ସେଇ ଟାଇମରେ ରାବଣ ଯେତେବେଲେ ଚୋରି କରି ନେଲା, ରାବଣ ନୁ ମୁକୁଲାବାର ଲାଗି ଯେତେବେଲେ ଗଲେ ଦୁହି ଭାଇ, ଆର୍ ସେ ରାବଣର ପୁତ୍ର ହଉଛନ୍ ଇନ୍ଦ୍ରଜିତ। ହେଲେ ଏଡ଼କି ଏଡ଼କି ସାପ ବନ୍ଧନରେ ସେମାନଙ୍କୁ ବାନ୍ଧି ଦେଲା, ଏ ମୂର୍ଚ୍ଛା ହେଇଯାଇଥିଲେ ଦୁଇ ଭାଇ, ଆଁ କରିଥିଲେ ବୋଲେ। ଇଟା ପରେ ଭଗବାନ। କେଡ଼େ, କେଡ଼େ? ଆଗୋ ବାବୁ, ସତ୍ କଥା ଗୋ ପିଲା। ଏଟା ଶୁଇଥିନୁ, ଶୁଇଥିନୁ ଗୋ। ଶୁଇଥିଲ ଗୋ। ଏଡ଼କି ନାଗ ଶୁଉଛ, ଏଡ଼କି ଏଡ଼କି ନାଗ ମାର୍ଗ ନେ। ଏଡ଼େ ଆଖି ନାଇଁ ଦିଶେ ଜାନଛ କି ନାଇଁ, କେଡ଼େ ନାଗ ଯେ? ଯେଡ଼େ ମୁଟା ଇହା ନାଗ। ସତେ କେଁ? ଆର୍ ହେତ୍କି ଦୁରିଆରୁ ରହୁସି ସେ ଅନନ୍ତ ନାଗ। ହେଲେ ଯେତେବେଲେ ସର୍ପ ଦଂଶନ କଲା ସେ ଇନ୍ଦ୍ରଜିତ, ଯେତେବେଲେ ବଜ୍ରାସ୍ତ୍ର ପକେଇ କରି ସେ ନାଗ ଫାଶ ବନ୍ଧନରେ ବାନ୍ଧି ଦେଲା, ଏଡ଼କି ଏଡ଼କି ନାଗରେ ବାନ୍ଧି ହେଇଥିଲେ, ଏଇ ପିଲାମାନେ ମୂର୍ଚ୍ଛା ହେଇ ଯାଇଥିଲେ ଦୁଇ ଭାଇ। କାଣା କହୁଛ କହ? କାଣା କହିଲି? ତ ଇଟା ସନ୍ଦେହ ଜାନିଛ କି ନି? ସେତେବେଳେ ମୁଇଁ କଥାରେ ପଚରାଉଛେ, ଆର୍ କିମ୍ପାଗି ପଡ଼ିଲ ନାଗ ଫାଶେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନାଗ ଫାଶେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନାଗ ଫାଶେ। ଆର୍ ଯାହାର କାନ୍ଧେ କୋଦଣ୍ଡ, ଆର୍ ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ଆର୍ ଯାହାର କାନ୍ଧେ କୋଦଣ୍ଡ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ଆର୍ ସେ କିମ୍ପା ପଡ଼ିଲା ନାଗ ଫାଶେ ବାବୁ ଲଙ୍କା ଦେଶେ, ସେ ଲଙ୍କା ଦେଶେ। ମାକର ଖେଳୁ ସାଗୁ ଜାମୁ ହାଡାଙ୍ଗୁଡା। ଆର୍ ସେ କିମ୍ପା ପଡ଼ିଲା ନାଗ ଫାଶେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନାଗ ଫାଶେ। ଆର୍ ଗୁଟେ କଥା ଲୋ ବନି, କାଣା ଜାନିଛ? ଯେତେବେଲେ ନାଗ ଫାଶ ବନ୍ଧନରେ ଭାଙ୍ଗିଲେ, ପଚରଉଛେ କଥାରେ, ସେ ନାଗ ଫାଶ ଅସ୍ତ୍ର କେନୁ ଆଇଥିଲା? କେନ୍ ପାପ କରିଥିଲେ ଭଗବାନ ହେଇକରି ଯେନ୍ତା ହେଇଛନ୍? ଆର୍ ସେହି ନାଗ ଫାଶ ଜାଣ କାହୁଁ ଭଇଲା ଉତ୍ପନ୍ନ ଗୋ, କାହୁଁ ଭଇଲା ଜନମ? ସେହି ନାଗ ଫାଶ ଜାଣ କାହୁଁ ଭଇଲା ଉତ୍ପନ୍ନ ଗୋ, କାହୁଁ ଭଇଲା ଜନମ? ଆର୍ ପୂର୍ବେ ରହିଥିଲା କାହାର ପାଶେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ ପୂର୍ବେ ରହିଥିଲା କାହାର ପାଶେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ମରପୁଲା ଲଙ୍କା ଜାମୁ ଠେଲା ଲଙ୍କା। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନାଗ ଫାଶେ। ଆର୍ ବିପିନ ବୋଲେ ମୋର୍ ସନ୍ଦେହ ଆସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ ବିପିନ ବୋଲେ ମୋର୍ ସନ୍ଦେହ ଆସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆମର ପୂଜା ମୁଁ ହାକରେ ଆନ୍ କରୁଛେ। ଆର୍ କିମ୍ପାଇ। ପଡ଼ିଲ କି ପାଇଁ ପଡ଼ିଲ ନାଗ ଫାଶେ? ନନି ଲୋ। ଭଗବାନ ହେଇକରି କେନ୍ତା କରି ନାଗଫାସ ଅସ୍ତ୍ରରେ ପଡ଼ିଥିଲେ, ଆର୍ ସେ ନାଗଫାସ ଅସ୍ତ୍ର କେନୁ ଜାତ ହେଇଥିଲା? ହଁ, ହଁ। ଇନ୍ଦ୍ରଜିତକେ କିଏ ଦେଇଥିଲା? ହଁ। କେନ୍ ପାପ କରିଥିଲେ ଯେ ସେଠି ବାନ୍ଧି ହେଇଯାଇ ପତ୍ର ଗିରା ବଜ? ସତେ କେ? ହଁ। ବାବୁ ଗୋ, ମୋର୍ ବହୁତ ଜଣ କଥା ପଚରାଲେ, ହଁ। ହେ କଥା ଯଦି କହ ବୋଇଲେ ବିଶ୍ୱାସ ଲାଗବା। ଆର୍ ଜଲଦି ଜଲଦି କହ। ବାବୁରେ, ସଖା, ହଁ, ହଁ। ସେଇ ନାଗଫାସ ଅସ୍ତ୍ରଟା ଇନ୍ଦ୍ରଜିତକୁ କିଏ ଦେଇଥିଲା? ଆଚ୍ଛା, ଆଚ୍ଛା। ଆରେ ତୁମେ ତ ଭଗବାନ ଅନ୍ତର୍ଯାମୀ ପୁରୁଷ, ତୁମେ ଗୁଟେ ନାଗଫାସ ଅସ୍ତ୍ରରେ କେନ୍ତା କରି ବନ୍ଧିତରେ ବାନ୍ଧି ହେଇ ପଡଲ ବୋଲଛନ୍। ଆଚ୍ଛା, ଆଚ୍ଛା। ବାବୁରେ, ତାହେଲେ କହିଦେଲେ ମାଇ ହରେ କବାଟଟା ଖୋଲିବେ। ଆଲୋ! କଣ? ଖୋଲବ ତ? ଆଗ ସମୁଦ୍ର ମନ୍ଥନ ଘରା ଯେ କାଳେ ଗୋ ଅନେକ ଦ୍ରବ୍ୟ ତ ବାହାରିଲେ। ହଁ। ଅମୃତକୁ ଦେବେ ବାଣ୍ଟି ଖାଇଲେ। ଆଗ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ ଯେ, ଆଗ ଲକ୍ଷ୍ମୀଙ୍କୁ ଯେ ନାରାୟଣ। ହଁ। ବାବୁରେ, ଆଗ ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ଆର୍ ସୁବର୍ଣ୍ଣ ନେଲେ ବରୁଣ ହୋ ସୁଜନ, ଏ ସୁବର୍ଣ୍ଣ ନେଲେ ବରୁଣ। ବାବୁରେ, ଯେତେବେଳେ ସମୁଦ୍ର ମନ୍ଥନ ହେଇଥିଲା, ସେ ସମୁଦ୍ର ମନ୍ଥନ ପ୍ରଥମରେ ବାହାରିଥିଲା ସୁନା। ଆଚ୍ଛା, ଆଚ୍ଛା। ହଁ, ହଁ। ସେ ସୁନା ଯେତେବେଳେ ବାହାରିଲା ରେ ବାବୁ, ବାସ୍, ବାସ୍। ସେ ସୁନାକେ ପ୍ରଥମରେ, ସରି, ପ୍ରଥମରେ ବାହାରିଲା ଅମୃତ। ସେ ଅମୃତକୁ ଦେବଗଣମାନେ ବାଣ୍ଟି ଖାଇଦେଲେ। ଆଚ୍ଛା, ଆଚ୍ଛା। ଦୁଇ ନମ୍ବରରେ ବାହାରିଲା ଐରାବତ ହସ୍ତୀ। ସେ ଐରାବତ ହସ୍ତୀକୁ ଇନ୍ଦ୍ର ନେଲେ। ତିନି ନମ୍ବରରେ ବାହାରିଲା ଲକ୍ଷ୍ମୀ। ସେ ଲକ୍ଷ୍ମୀକୁ ବିଷ୍ଣୁ ବିବାହ କଲେ। ଚାରି ନମ୍ବରରେ ବାହାରିଲା ଚନ୍ଦ୍ର। ସେ ଚନ୍ଦ୍ରକୁ ଶିବ ଧାରଣ କରିଥିଲେ ମସ୍ତକରେ। ବାବୁରେ, ଏନ୍ତା ଗୁଟେ ଗୁଟେ କରି ବାହାରି କରି ଗଲେ, ଗୁଟେ ଗୁଟେ କରି ଦେବଗଣମାନେ ନେଇ ଯାଇ ତୁଲଛନ୍। ଚାଲ, ଚାଲ, ଚାଲ। ଚାଲ, କର୍ମା, ଚାଲ, ଏଇ। ବାବୁରେ, ସଖା, ଯେତେବେଳେ ସମୁଦ୍ର ମନ୍ଥନ ହେଲା, କେତେଟା ଜିନିଷ ଭାଗ କରି କରି ନେଇଗଲେ। ତେଣୁ କାଣା ହେଇଛେ? କାଣା ହେଇଛେ ଗୋ? ଆଗ ବାସୁକୀର ପତ୍ନୀ ଗୋ ମନସା ଜାଣ ବିଚାର କରିଲା ତା ହୃଦୟ ମଧ୍ୟଣ। ଆଗ ବାସୁକୀର ପତ୍ନୀ ଗୋ ମନସା ଜାଣ, ଆଗ ବିଚାର କରିଲା ତା ହୃଦୟ ମଧ୍ୟଣ। ମୋ ସ୍ୱାମୀଙ୍କୁ ନେଇ ବାନ୍ଧିଲେ ପର୍ବତେ, ଆରେ ଯୋଡ଼େ ଚଢ଼ିଲେ ଦେବାସୁର ଯେତେ ଯେ, ଆହା କିଛି ବି ତ ଦେଲେ ନାହିଁ। ସୁରେ ସୁତ୍ରେ ଚାଲ। ବାବୁରେ, ଆଗ କିଛି ବି ତ ଦେଲେ ନାହିଁ। ଆଗ ତେଣୁ ପ୍ରତିଶୋଧ ଗୋ ନିଶ୍ଚୟ ନେବି ବୋଲି। ଆଗ ତେଣୁ ପ୍ରତିଶୋଧ ଗୋ ନିଶ୍ଚୟ ନେବି ବୋଲି। ବାବୁରେ, ଆରେ ନାଗ ଫାଶ ତିଆରିଲା ରେ ଛଏଲା। ଅତି ଯତ୍ନେ ରଖିଥିଲା ଗୋ। ବାବୁରେ, ସଖା, ହଁ, ହଁ। ଯେତେବେଳକେ ସମୁଦ୍ର ମନ୍ଥନ ହେଲା ସମୟରେ ଯେତେବେଳକେ ସବୁ ଦେବଗଣ ସବୁ ଭାଗ କରିକି ନେଇଗଲେ, ଏହି ସମୟରେ କାଣା ହେଇଛେ? ବାସୁକୀର ପତ୍ନୀ ମନସା ଚିନ୍ତା କଲା, ଯେତେ ବାହାରିଲା ମୋର ସେ ସମୁଦ୍ର ମନ୍ଥନର ସବୁ ତ ନେଇଗଲେ ଦେବଗଣମାନେ, ମୋର ସ୍ୱାମୀକୁ ଗୁଟେ କିଛି ନେଇ ଦେଲେ। ମୋର ସ୍ୱାମୀକେ ନେଇକରି ସେ ପର୍ବତ ରସି କରିକରି ଘିଚି କରିଥିଲେ, ଆର୍ ଘିଚି କରିକି ମୋର ସ୍ୱାମୀକେ କିଛି ନେଇ ଦେଲେ ବୋଲି, ର ରେ ବିଷ୍ଣୁ ତୋତେ ସିଓର ପ୍ରତିଶୋଧ ନେବି ବୋଲିକରି ଆଚ୍ଛା, ଆଚ୍ଛା। ଗୋଟେ ନାଗଫାଶ ଅସ୍ତ୍ର ତିଆରି କରିଥିଲା। ହଁ, ହଁ। ଆଗ ସତ୍ୟ ତ୍ରେତା ଯୁଗ ଆଗତ ଗୋ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ଆଗ ସତ୍ୟ ତ୍ରେତା ଯୁଗ ଆଗତ ଗୋ ରାବଣର ପୁତ୍ର ସେ ଇନ୍ଦ୍ରଜିତ। ଆଗ ମନସା ଝିଅଙ୍କୁ ବିବାହ ହେଲା ତ। ଆଗ ବାସୁକୀର ଝିଅ ଗୋ ନାମ ପ୍ରମୀଳା। ଇନ୍ଦ୍ରଜିତଙ୍କୁ ସେ ବିବାହ ହେଲା ଗୋ ଯୌତୁକ ଭାବରେ ଜାଣ। ଇନ୍ଦ୍ରଜିତ ନାଗପାଶ ଅସ୍ତ୍ର କେନ୍ତା କରି ପାଇଥିଲା ବୋଲଛ? ହଁ। ଯୌତୁକ ଭାବେ ଦେଇଥିଲେ ତାର ଶାଶ। ମା ଗୋ, କେନ। ସେଇ ମନସା ତାଙ୍କର ଝିଅକେ ବିବାହ ହେଲା। ମନସାଙ୍କର ଝିଅଙ୍କର ନାମ ହେଲା ଯେ ପ୍ରମୀଳା। ବାବୁରେ, ସାପ ନି ଦେଇ ନାଗପାଶ ଅସ୍ତ୍ର ଦେଇଥିଲେ। ବାବୁରେ, ଆଚ୍ଛା, ଆଚ୍ଛା। ଆଗ ଯୌତୁକ ଭାବରେ ଜାଣ, ଆଗ ଯୌତୁକ ଭାବରେ ଜାଣ, ଆଗ ନାଗପାଶ ଅସ୍ତ୍ର ଗୋ ମନସା ଆଣିନ। ଆଚ୍ଛା। ଇନ୍ଦ୍ରଜିତ ହସ୍ତେ ଦେଲ ସେ ଛଏଲା। ଅତି ଯତ୍ନେ ରଖିଥିଲା ଗୋ। ବାବୁରେ, ସଖା, କାଣା ହେଇଛେ? ସେ ଶରତ ମନସା ଆଣିକିରି ଇନ୍ଦ୍ରଜିତକୁ ତାଙ୍କର ଝିଅକୁ ଦେଇଦେଲା। ହେଲେ କାଁ ବୋଲା ଜାଣିଛ? ଏ ମହାଅସ୍ତ୍ର ବାବୁରେ ଯତ୍ନ ରଖିଥିବାର, ବିଷ୍ଣୁ ସଙ୍ଗେ ଦିନେ ଯୁଦ୍ଧ ହୋଇବ। ଏ ମହାଅସ୍ତ୍ର ବାବୁରେ ଯତ୍ନ ରଖିଥିବ, ବିଷ୍ଣୁ ସଙ୍ଗେ ଦିନେ ଯୁଦ୍ଧ ହୋଇବ। ପ୍ରହାରିବ ଏ ମହାଶର, ନିଶ୍ଚୟ ବନ୍ଧା ଯିବ ଶ୍ରୀ ଚକ୍ରଧର, ଏ ତେଣୁ ବନ୍ଧା ଗଳି ଧନ। ମୁଇଁ ଭକ୍ତ ଲାଗି ସବୁ ରୂପ ହେସି। ଭକ୍ତ ଲାଗି ଛୁଟା ହେସି, କୁଳା ହେସି, ଭିକାରୀ ହେସି, ଛୋଟ ବି ହେସି, ବାଳକ ରୂପ ବି ହେସି। ଭାବ ରସିଆ ରେ ମୁଇଁ ତୋର ଭାବ ରସିଆ। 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 ଭାବେ ବାନ୍ଧିଥିଲା ସେ ମା ଦେବକୀ, ସେ ମା ଦେବକୀ ରେ, ସେ ମା ଦେବକୀ। ଭାବେ ବାନ୍ଧିଥିଲା ସେ ମା ଦେବକୀ, ସେ ମା ଦେବକୀ ରେ, ସେ ମା ଦେବକୀ। ବାବୁରେ, କେଡ଼େ ଭାବ ନାଇଁ କରିଥିଲା ସେ ମା ଯଶୋଦା ଯେ, ମୁଇଁ ସେ ମୋର୍ ମାଙ୍କର ବନ୍ଧନରେ, ତାର ଭାବ ବନ୍ଧନରେ ରହିଯାଇଥିଲି। ଆଚ୍ଛା, ଆଚ୍ଛା। ବାବୁରେ, ଆରେ ଭାବ ବନ୍ଧନେ ରହି ମୁଇଁ ରେ ଭାବ ଭୁଲିଆ। ଏ ଭାବ ବନ୍ଧନେ ରହି ମୁଇଁ ରେ ଭାବ ଭୁଲିଆ। ଆଗୋ ମାଇ, ଭାବ ରସିଆ ରେ ମୁଇଁ ତୋର ଭାବ ରସିଆ। ଭାବ ରସିଆ ରେ ମୁଇଁ ତୋର ଭାବ ରସିଆ। ଭାବ ରସିଆ ରେ ମୁଇଁ ତୋର ଭାବ ରସିଆ। ବାବୁରେ, ତେଣୁକରି ଭକ୍ତ ଲାଗି ଅନେକ ରୂପ ହେଇପାରସି, ଭକ୍ତ ଲାଗି ଅନେକ ପ୍ରକାର ମୁଇଁ ଅନେକ ଦର୍ଶନ ଦେଇପାରସି। ସେଥିର୍ ଲାଗି ବୋଲିକରି ମୁଇଁ ସେ ନାଗପାଶ ଅସ୍ତ୍ରରେ ବନ୍ଧନରେ ପଡ଼ିଗନି। ବାବୁରେ, କହେଲା ଯେ ପ୍ରହାରି ଏ ମହାଶର, ନିଶ୍ଚୟ ବନ୍ଧା ଯିବ ଶ୍ରୀ ଚକ୍ରଧର ଯେ, ଆଗ ତେଣୁ ବନ୍ଧା ଗଳି ଧର। ଆଗ ଅବିଶ୍ୱାସ ହେଲେ ଗୋ ଯାଇନ ଦେଖିବ, ଆଗ ଅବିଶ୍ୱାସ ହେଲେ ଗୋ ଯାଇନ ଦେଖିବ। ଆରେ ଯୋଗ ବଶିଷ୍ଠ ରାମାୟଣରେ ସଜନୀ ଆର୍ ଲେଖେ ଅଧମ ବିପିନ ଗୋ। ବାବୁରେ, ଚତୁରୀ ଚାଲି ମୋର ଚନ୍ଦନ ବଦନୀ ରେ ମୋର ଚନ୍ଦନ ବଦନୀ। ଠିକ୍ କରବା। ଏ କେନ୍ତା ଢୁକ୍ କବା ଆମର। ବାବୁରେ, ଚତୁରୀ ଚାଲି ମୋର ଚନ୍ଦନ ବଦନୀ ଗୋ, ଚନ୍ଦନ ବଦନୀ। ଏ ତୋର ଗୁରା ଗାଲା ଖା ଚୁମି ଦେତି ଗୋ। ଚହଟ ଚମ୍ପା ଫୁଲରେ ନନୀ, ତୋର ଜୁଡ଼ା ବେନିକେ ସଜେଇ ଦେତି। ଆରେ ଚହଟ ଚମ୍ପା ଫୁଲରେ ନନୀ, ଇ ତୋର ଲମ୍ବା ବେନିକେ ସଜେଇ ଦେତି। ଆରେ ହଁ ବଏଲେ ଘିନି ଆନି ଦେତି ଫୁଲ ଗୋ। ଗୋଲାପ ଫୁଲ। ଗୋଲାପ ଫୁଲ କଣ୍ଟା ଥିସି, କୁଚି ହେସି ମା। ଫୁଲ ତ ଫୁଲ ରେ ମୋର ଗୋଲାପ ଫୁଲ। କୁଚି କୁଚି ବୋଲେ ତୋର ଦିଶୁଛେ ଡଉଲ। ଫୁଲ ତ ଫୁଲ ରେ ମୋର ଗୋଲାପ ଫୁଲ। କୁଚି କୁଚି ବୋଲେ ତୋର ଦିଶୁଛେ ଡଉଲ। ଗୋଲାପ ଫୁଲ ବାଗରୁ ତୁଟା ସୁନ୍ଦର ନନୀର ଫୁଲୁକା ଫୁଲୁକା ଗାଲ। ଏକ ନନୀର ଫୁଲୁକା ଫୁଲୁକା ଗାଲ। ପୈଗା ନନୀର ଫୁଲୁକା ଫୁଲୁକା ଗାଲ। ବାବୁରେ, ଅଧା ଖଡ଼ିଆ କହିଦେନା, ତମେ ଇଆଡ଼େ ତାନ ଧରିକି ଉଡ଼ିଦେଲ ଯେ ମୁଇଁ ଝୁକି ଯିବାର ପେନ୍। ବାବୁରେ, ଚତୁରୀ ଚୋଲି ମୋର ଚନ୍ଦର ବଦନୀ ଗୋ, ଚନ୍ଦର ବଦନୀ। ଚତୁରୀ ଚୋଲି ମୋର ଚନ୍ଦର ବଦନୀ ଗୋ, ଚନ୍ଦର ବଦନୀ। ଏ ତୋର ମୁକୁଲା ବାଳ କେଶ ଯେନ୍ତି ଗୋ। ଜହଟ ଚମ୍ପା ଫୁଲରେ ନନୀ, ତୋର ଚୂଡ଼ା ବେନିକେ ସଜାଇ ଦେତି। ଜହଟ ଚମ୍ପା ଫୁଲରେ ନନୀ, ତୋର ଲମ୍ବା ବେନିକେ ସଜାଇ ଦେତି। ଏ ଜହଟ ଚମ୍ପା ଫୁଲରେ ନନୀ, ତୋର ଲମ୍ବା ବେନିକେ ସଜାଇ ଦେତି। ବାବୁରେ, ମାଇ ହରକେ କୁହ, ଆମକୁ କବାଟଟା ଖୋଲି ଯାଇ ତୁମର ବେନିକେ ଆମେ ସଲଗଉଥିମୁ ନବ। ନନୀଲେ, ଆର୍ କେତେ ଗୁଲିଆ? ଖୋଲ, ଖୋଲ, କବାଟଟା ଖୋଲ। ହଁ, ଇଟା ବି ମୋର୍ ଘର୍। ତମର କାର୍ ଘର କେଟା? ମୋର୍ ଚନ୍ଦ୍ରସେନା ମାମୁ ଘର ଘର୍। ମା ଗୋ, କେବେ ତ ସେ ପିଲା ଜିପ୍ ଜାପ୍ କିରି ମଲେ ନ। ଆର୍ କେନ୍ତା ସେ ତମର ବହୁ ଲାଗ ଚୁରି ନି ପକାବାର ତାଲ ଯେ? କାରି ପକାତେ? ଏବେ ଏ ନନୀ, ହଁ। କେନ୍ ଘର ବୋଲଛନ୍ ଆର୍ ଥରେ ପଚରା ତ? ଦେଖା। ବାବୁରେ, ତାହେଲେ ଆମେ କଥାରେ ମାଇ ହରକେ ପଚରାମା ଇହାଦେ। ହଁ। ଏ ଗୋପବାଲି ଗୋପ ବନିତା। ରସଲତା ଏ ଗୋପବାଲି ଗୋପ ବନିତା। ରସଲତା ଗୋପବାଲି ଗୋପ ବନିତା। ଆର୍ କହିଦେବ ମତେ ଧନ, କହିଦେବ ମତେ ଧନ, କହିଦେବ ମତେ ଧନ, କହିଦେବ ମତେ ଧନ। ଆର୍ କହିଦେବ ମତେ ଧନ, ତୋର ଗୋପନର କଥା ଗୋ, ଗୋପବାଲି ଗୋପ ବନିତା। ରସଲତା ରେ ଗୋପବାଲି ଗୋପ ବନିତା। ରସଲତା ଗୋପବାଲି ଗୋପ ବନିତା। ବାବୁରେ, ସଖା, ପଚରାମା ତ, ନାଇଁ କି ନି? ଆଗ ପଞ୍ଚକୃଷ୍ଣ ପଚାରିଲ, କହିଲି ସବୁ ଶୁଣିଲ। ଆର୍ ପଞ୍ଚକୃଷ୍ଣ ପଚାରିଲ, କହିଲି ସବୁ ଶୁଣିଲ। ଆରେ ଏବେ କହିଦେବ ମତେ, ଏବେ କହିଦେବ ମତେ, ଏବେ କହିଦେବ ମତେ, ଏବେ କହିଦେବ ମତେ। ଏ ତ୍ରିଅରାଧାର ବାରତା ଗୋ, ଗୋପବାଲି ଗୋପ ବନିତା। ରସଲତା ଗୋପବାଲି ଗୋପ ବନିତା। ରସଲତା ଗୋପବାଲି ଗୋପ ବନିତା। ପ୍ରଶ୍ନ କଥା ପଚରାଇଥିଲେ ମତେ। ଆମେ ପଚରାଉଛୁ କାଣା? ତିନଟା ରାଧା କିଏ କିଏ? ନାଇଁ କି ନି? ଏ ଆଗ ଠିକ ତ୍ରିୟ ରାଧାର କଥା କହ ମତେ ରସଲତା। ଆଗ ଠିକ ତ୍ରିୟ ରାଧାର କଥା କହ ମତେ ରସଲତା। ଆଏ କହିବି ବିପିନ ଗୀତେ, କହିବି ବିପିନ ଗୀତେ, କହିବି ବିପିନ ଗୀତେ, କହିବି ବିପିନ ଗୀତେ। ମାଇ ଗୋ ତର୍କ ବାଟ ପିଟା ଗୋ, ଗୋପବାଲି ଗୋପ ବନିତା। ରସଲତାରେ ଗୋପବାଲି ଗୋପ ବନିତା। ପିଲା, ତିନଟା ରାଧା କିଏ କିଏ? ତିନଟା ରାଧା କାହା କାହାକେ କୁହାଯାଏସି? ଏ କଥା କହିଦେଲେ ଆମେ ବିଶ୍ୱାସ କମା, ଆମକୁ ତ ପଞ୍ଚକୃଷ୍ଣ ପଚରାଇଥିଲେ, ନାଇଁ କି ନି? ତାହେଲେ ପଚରା ଯା। ଆମକୁ ତ ପାଞ୍ଚଟା ପଚରାଇ ଖାଇଲ। କାଁ ବୋଇଲ? ତମେ ତିନଟା ଟିକେ କହିଦିଅ। ତିନଟା କହିଦେମୁ। ହଁ, ହଁ। ତିନଟା ରାଧା କାହା କାହାକେ କୁହାଯାଏସି? ତ୍ରିୟ ରାଧା କିଏ କିଏ? ନାଇଁ କହିଲେ କାଁ କାଁ ହେବା କାଁ ଗୋ? ନାଇଁ କହିଲେ କାଁ କାଁ ହେବା ନି ବୋଲବ। ଦେଖ ତ। ବୁଝିଲ କି ନି? ଆମର ଘରକେ ଆସିକି ଆମକୁ ବି ପ୍ରଶ୍ନ ପଚରାବ। ଆଗୋ, ଆର୍ ଘର ଦ୍ୱାରରେ ମୁଇଁ ଯେନ୍ଟା ପଚରାଛେଁ ହେଟା କହ। ହଁ। ହଁ। ଆଗୋ ତ ରସିଆ ହେଇଛ। ନନି ଲୋ, ହଁ। ଇଟା ଭଗବାନ ନୁହେଁ ସେ। ମତେ ବି ଡାଉଟ ଲାଗୁଛେ ନୁହେଁ ସେ। ଇଟା ହକିରେ ଦୁଇ ପଟା ହେଇଛନ୍ ଜାନିଛ କି ନି? ହଁ। କାଁ ଥିଲା ଜାନିଛ? କାଁ ଥିଲା ଗୋ? ଆମେ ସେ ପାଞ୍ଚଟା କୃଷ୍ଣ କିଏ କିଏ ବୋଲି ଯେତେବେଲେ ପଚରାଲା, ହଁ। ସେଟା ତ କହିଲେ କେନ୍ କେନ୍ ଶୁନି ଶୁନା କରିକି କାନ୍ କାନ୍ ଜାନିକରି କି ଜାଣ ବି ହଉଥିଲା ଛାଡ଼। ପିଲାମାନେ କହିଦେଲେ। ହେଲେ ଫେର୍ ଆମକୁ ଫେର୍ ପଚରାଇଛନ୍ ତିନଟା ରାଧା। ଏ ଯେ ତୁମେ କହ ତ ଜନା ପଡ଼ବା। ହଁ। ତମରଟା ଶିର ମୁଖ ବଲ। ଆର୍ ଆମରଟା ସୁନ୍ଦର। ତମର ଦିଲଟା ଦିଲ, ଆର୍ ଆମରଟା ଏ କ୍ରିକେଟ ଫିଲ୍ଡ। ହଁ, କ୍ରିକେଟ ଫିଲ୍ଡ, ଫିଲ୍ଡ ଖେଲବୁ। ମାମୁଁ ଗୋ, ତାହେଲେ କହିଦଉଛେ, ନାଇଁ କା? ସତେ କହିଦେମି ତ। ଆରେ ଯମୁନା ଘାଟର ପାନି ଆର୍ ଦିଶେ ଝଲମଲ ଗୋ। ଆର୍ ପୁରୁନି ବନ୍ଧର ପାନି ଆର୍ କଲା ଟର ଟର ଗୋ। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ରେ, ମୁଇଁ ଜାନି କେତେ ତ ପଚାର। ମାଛି, ଜହ୍ନରେ ମାଛି ମାନେ ପୁରି ହଉଛନ୍। ହଏ, ହଏ। ମାଛି ପୁରେଇ କରୁଛନ୍। କାଁ କରବ, ତମେ ତ ହେନ୍ତା ହଉଛ, ହେନ୍ତା ନାଇଁ ସିଲେ ବନି। ମତେ ସବେ, ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଫିରି ଯାଅ ନା ମୁରଲୀ ଧର। ସତେ ବସଲା ଡଗର ଜାଗା ତ ଆଜି ମା ଆହ ବୋଲୁଛେ। ବାବୁରେ, ନି ଭିର୍ କା, ପରର ଘରକେ ଆଇଛୁ, ଉତ୍ପାତ ନି ହୋ, ଥିର୍ ପାନି ଟିକେ ଦେବେ ବୋଲେ ଦେବେ, ନି ହେଲେ ନି ଦିଅ। ସତେ ଗୋ ମାମୁଁ। ହଁ। ସତେ ଗୋ ମାମୁଁ, ହେ ଜାତି ଟାଟା ଯେନ୍ ବୋଲୁଛ, ଆମର ନନି ଟ୍ରେନର ଲମ୍ବା ବଗି କି ଦେଖିଲେ ଡର ସହେଥିଲେ ନାଇଁ ବୋଲୁଛନ୍, ଜାନିଛ? ହଁ, ହଁ। ଆର୍ ଯେନ୍ତା ପଚରେଇଛ ମୁଇଁ କହି ଦଉଛେଁ ତମକୁ। ଆର୍ ଯମୁନା ଘାଟର ପାନି କଲା ଟର ଟର ଗୋ। ଆର୍ ପୁରୁନି ବନ୍ଧର ପାନି ଦିଶେ ଝଲମଲ ଗୋ। ଏ ମୋର୍ ବାପ ଧନ ରେ, ଶ୍ୟାମ ଘନ ଗୋ, ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ଗୋ, ଶ୍ୟାମ ଘନ ଗୋ, ଫିରି ଯାଅ ନା ମୁରଲୀ ଧର। ମାମୁଁ ଗୋ, ସେ ତିନଟା ରାଧା କିଏ କିଏ କହିଦଉଛେଁ। ହର ପ୍ରିୟ ରାଧା କଥା ଶୁଣ। ବାବୁ ସତର ସତ ଜାଣ। ଆର୍ ପ୍ରିୟ ରାଧା କଥା ଶୁଣ। ବାବୁ ସତର ସତ ଜାଣ। ଆର୍ ପଢ଼ ଥରେ ବ୍ରହ୍ମ ତତ୍ତ୍ୱ ସାର, ନାଗର, ନାଗର, ମୋର ନାଗର। ଆର୍ ପଢ଼ ଥରେ ବ୍ରହ୍ମ ତତ୍ତ୍ୱ ସାର, ନାଗର, ନାଗର, ମୋର ନାଗର, ମୋର ପରଦୁଷ୍ଟିଆ। ଏ ମୋର ବାପ ଧନରେ, ମୋର ଶ୍ୟାମ ଘନ, ତୁମେ ଜାନି ଜାନି କେତେ ତପଚାର। ଏ ମୋର ବାପ ଧନରେ, ମୋର ଶ୍ୟାମ ଘନ ଗୋ, ଜନ ମୁରଲୀଧର। ମାମୁଁ ଗୋ, ସତ, ରଜ ଏବଂ ତମ ଏଇଟା ହଉଛନ୍ ତ୍ରିୟ ରାଧା। ହେଲେ ଏଇଟା ବ୍ରହ୍ମ ତତ୍ତ୍ୱ ସାରରେ ପ୍ରମାଣ ଅଛେ। ଆର୍ ସତ, ରଜ, ତମ ତିନି। ବାବୁ ଗୋ, ତ୍ରିୟ ରାଧା ନାମେ ଗଣି। ସତ, ରଜ, ତମ ତିନି। ବାବୁ ଗୋ, ତ୍ରିୟ ରାଧା ନାମେ ଗଣି। ଆର ଅଧମ ବିପିନ ଜଳେ କର ନଗର, ନଗର, ନଗର। ଆର ଅଧମ ବିପିନ ଜଳେ କର ନଗର, ନଗର, ନଗର। ଏ ମୋର ବାପ ଧନରେ, ଶ୍ୟାମ ଘନ, ଜାନି ଜାନି କେତେ ତପଚାର। ଏ ମୋର ବାପ ଧନରେ, ମୋର ଶ୍ୟାମ ଘନ ଗୋ, ଜାନି ଜାନି କେତେ ତପଚାର। ଯେନ ନିଲ, ଇହାଦେ ହେଇଥିବା ସତ, ରଜ ଏବଂ ତମ, ଇଟା ତ୍ରିୟ ରାଧା। ଆର୍ ବ୍ରହ୍ମ ତତ୍ତ୍ୱ ସାରରେ ପ୍ରମାଣ ଅଛି, ଜବାବ ଘରକୁ କହି କରି ଆଇବ ଯାଅ। ହେନ୍ତା କେ? ନା ଗୋ ବାବୁ ଗୋ। ଏ ଦେ, ସିଧା ସବୁଛନ୍ ତମର ଘର କେନ୍ତା ମେଳା କରିଦେଇଛ ଗୋ। ବାବୁରେ, ସଖା, ସତ, ରଜ ଆର୍ ତମ ପରେ ତିନଟା ରାଧା ପ୍ରମାଣ ଦେଲେ। ଆଚ୍ଛା, ଆଚ୍ଛା। ଆଁ? ମା ପର ଭୁସ୍କି, ବୋରହା। ଆଁ? ମୁଁ ସେଇଟା ବ୍ରହ୍ମ ତତ୍ତ୍ୱ ସାରରେ ପ୍ରମାଣ ଅଛି। କେନ୍ ସାର ଫାର ଆମେ ନି ଜାନୁ। ବାବୁରେ, ସତ, ରଜ ଆର୍ ତମ ପରେ ତିନଟା ରାଧା। ଆଁ? କହିଦେମି କାଁ? ଆଗୋ, କହିଦେମି। କହ। ଏନ୍ତା ଟାଇମ୍ କାଣା ଦେଖୁଛ? 10 ବଜେ ତକ୍ ନି ବନ୍ଦ ହଏ ଆଜ୍। ଯେଇଟା ହେଲା କି ନାଇଁ ହେଲା କହ। ବିଲକୁଲ ନୁହେଁ ସେ। ନାଇଁ ସେ। ଆଗୋ ଶ୍ରୀକୃଷ୍ଣ ବନନ୍ତରେ ତୁଇ ପାଗଲି ହେଲୁ। ଆଗୋ ତିନି ତତ୍ତ୍ୱକୁ ତ୍ରିୟ ରାଧା ବୋଇଲୁ। ଆଗୋ ବ୍ରହ୍ମ ତତ୍ତ୍ୱ ସାର ଦେଖାଉ ମତେ। କହନ। ଆରେ ଏବେ ଜାଣିଲି ତୋର ଜ୍ଞାନ କେତେ ଯେ। ଆଗୋ ସତ, ରଜ, ତମ ଜାଣ। ବାପରେ, ଖେଳୁ ମୂଷା। ଆଗୋ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ଆଗୋ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ଆର୍ ଦେଖ ନରସିଂହ ପୁରାଣ କରେ ପେଟି। ଆର୍ ଦେଖ ନରସିଂହ ପୁରାଣ ସଜନୀରେ ଲେଖେ ଅଧମ ବିପିନ ଗୋ। ଆଗୋ, ସତ, ରଜ, ତମ ଶରୀର ଗୋଟେ ତ୍ରିଗୁଣ, ତାହାକେ ତେମେ ତିନିଟା ରାଧା ବୋଲି କହୁଛ। ହେଟା ହେଇ ନି ପାରେ। କାଁ ହେଲା ଯେ? ଏ ମତେ ନାଇଁ କର ଗୋ ପାଗୁଲା। ମତେ ନାଇଁ କର ଗୋ ପାଗୁଲା ଗୋ ମାଇ। ଛୋଟେ ପିଲା ଗୋ ମୁଇଁ, ଟିକେଟେ ପିଲା। କେନ୍ତା କରି ସେ ଉତ୍ପାତ ମରି ଯାଉଛ ଛୋଟ ଛୁଆ। ଆମେ ଛୋଟେ ପିଲା ହୋ ସଖା, ଛୋଟେ ପିଲା। ହେଲା। ସୁରୁ ସୁରୁଟା ଇଟା ମାଇ ଘରେ, ମାମୁଁ ଘରକେ ଦହି ଖାଇ ଯାଇଛୁ। ବାବୁରେ। ତୁଇ ପିଲା ହେ ଖସୁନେ ପାଖକେ ନାଇଁ ଯିବୁ, କୁକୁର ଖସୁ ହେଇଛି। ହଏ। ସଖା, ଏ ମତେ ନାଇଁ କର ଗୋ ପାଗୁଲା, ଏ ମତେ ନାଇଁ କର ଗୋ ପାଗୁଲା ରେ ଗୋପର, ଘୁଷି ବରହା ରେ ଗୋପ, ଏଡ଼କି ନାନ୍ଦା ବରହା। ଏ ମତେ ନାଇଁ କର ଗୋ ପାଗୁଲା, ମତେ ନାଇଁ କର ଗୋ ପାଗୁଲା। କନଫ୍ୟୁଜରେ ଡାଲି ଦଉଛ। ମତେ ନାଇଁ କର ଗୋ ପାଗୁଲା ରେ ଗୋପର, ନବ ଛଗେଲା ରେ ଗୋପର, ନବ ଛଗେଲା। ବହୁତ ଯେତେ ମନା କଲେ ବି ନାଇଁ ମାନଲି। ସୁନ୍ଦର ପିଲା, ଏଟା ଖେଡୁ ମୂଷା ହେଇଛନ୍। ପିଲା ସିମିଲ ବଡି, 10 ବରଷ ତଲେ ବି ପିଲା ଏନ୍ତା ଥିବା, ଆର୍ ତମେ ଆର୍ ବର୍ଷେ ଗଲେ ଏଡ଼କି ହେବାର, ହଁ, ବାବୁ ଗୋ ବୋଲୁଥିବ। ଏଡ଼କି ପେଟ ଲମେଇ ଦେଇଥିବ। ଏନ୍ତି ତ ବତ ବଲଲାନ ନି କିନି ବାବୁ। ସଖା, ଆଗୋ ସତର ତମ ଜାଣ, ପ୍ରିୟ ରାଧା ନୁହେଁ ଧନ ଗୋ, ପ୍ରିୟ ରାଧା ନୁହେଁ ଧନ। ଏ ସତର ତମ ଜାଣ, ପ୍ରିୟ ରାଧା ନୁହେଁ ଧନ ଗୋ। ର, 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 ର। ଆଗୋ ସତର ତମ ଜାଣ, ପ୍ରିୟ ରାଧା ନୁହେଁ ଧନ ଗୋ, ଡୋଲା ବାଟେ ଖାସ ଧନ। ଆମର କଥା ନା ଯାଉଛି ନାଇଁ କିଲେ? ବାବୁରେ, ଏ ନାଇଁ କହେଲେ କବାଟ ତୋର ଖୁଲା, ନାଇଁ କହେଲେ କବାଟ ତୋର ଖୁଲା ରେ ଗୋପର, ନବ ଛଏଲା ରେ ଗୋପର, ନବ ଛଏଲା। ବାବୁରେ, ଆଗ ଠିକ ପ୍ରିୟ ରାଧାର କଥା, କହ ମତେ ରସଲତା ମାଇ, କହ ମତେ ରସଲତା। ଠିକ ପ୍ରିୟ ରାଧାର କଥା, କହ ମତେ ରସଲତା ଗୋ, କହ ମତେ ରସଲତା। ଠିକ ପ୍ରିୟ ରାଧାର କଥା, କହ ମତେ ରସଲତା ଗୋ, କହ ମତେ ରସଲତା। ଏ କହେ ଅର୍ଜୁନପୁର ଜାଲ ପିଲା, ଏ କହେ ଅର୍ଜୁନପୁର ଜାଲ ପିଲା ରେ ଗୋପର, ନବ ଛଏଲା ରେ ଗୋପର, ନବ ଛଏଲା। ସଖୀ? ଓ, ସଖା, ସଖା ଗା। ଏ ମଙ୍କର ସରେ ମାରି ଦଉଥିଲି। ଯେ ସତ, ରୟ, ତମ, ଇ ତିନଟାକେ ଛାଡ଼ି କରି ପ୍ରିୟ ରାଧା କିଏ କିଏ? ଇ କଥା ଯଦି କହେବ, ବୋଇଲେ ଆମେ ବିଶ୍ୱାସ ଲାଗବା, ହେଲା? ଆର୍ ଯଦି ନାଇଁ ଜାନି ବୋଇଲେ କହ, ଘରକେ ନିଅ, ମୁଇଁ କହିଦେମି ତମର ଘରେ, ନାଇଁ କି ନାଇଁ? ହଁ, ଫୁଲିଛେ ମଙ୍କର କେନ୍ ମାନେ। ନାଇଁ ଫୁଲ, ନାଇଁ ଫୁଲ, ନାଇଁ ଫୁଲ, ଏନ୍ତି ବି ବନେ ଫୁଲି ଗଲନ, ଆର୍ ଟିକେ ଫୁଲି ଗଲେ ପନକ ଭଲିଆ ଚିରି ହେଇଯିବ। ହେ, ହେ, ମା ଗୋ, ମୋର୍ ବହୁକେ ପଲଙ୍କ ଦେଖି ତ ଭାଲ। ପନକ ପଲଙ୍କ ହେଇଥିଲେ ତ ହେଟାକୁ ଗୁଟେ ବାରସନ ନି ଯାଏ। ନନୀ ରେ, ଏ ନନୀ, ଇ କଥା କହିଦେମା, ଅରିଜିନାଲ ପ୍ରିୟ ରାଧା କେନ୍ଟା, ପ୍ରିୟ ରାଧା ବୋଲନ୍ତି କି ତିନଟା ରାଧା କେନ୍ଟା ଯେ? ହେଲେ ଫିରି ଯିବେ ବୋଲେ ଜବାବ କରି କରି ଭଲ କରି ଆଇବ ଯାଅ। ହଁ। ବାବୁ ଗୋ, ଫିରି ଯିବା ବୋଲେ କହ ବୋଲେ କହ ଗୋ। ଚେଷ୍ଟା କରି ଦେଖମୁ। ସତେ କେ? ପଲାମୁ, ପଲାମୁ, ପଲାମୁ। ପଲାମୁ, ପଲାମୁ। ଏ ଭଉଜୀ, ମୁଁ ପଲାବ ତ? ହଁ, ପଲାମୁ। ତାହେଲେ କହିଦଉଛେ ଶୁନ। କହ, କହ। ଆର୍ ତ୍ରିୟ ରାଧା କଥା ଶୁଣ ମାଧବ, ରାଧା ବୃନ୍ଦାବତୀ ରୁକ୍ମିଣୀ ଭାବ। ଆର୍ ପଦ୍ମ ପୁଷ୍ପରୁ ମୁଁ ଜନମ ହେଲି। କେନ୍ ପୁଷ୍ପରୁ ବଏଲ? ପଦ୍ମ ପୁଷ୍ପ। ପୁଷ୍ପ ବୋଲନ୍ତି ଯେ ଫୁଲ। ଆର୍ ପଦ୍ମ ପୁଷ୍ପରୁ ମୁଁ ଜନମ ହେଲି। ଆର୍ ବୃଷଭାନୁ ଘରେ ଯାଇ ବଢ଼ିଲି ଯେ। ଆର୍ ଚଞ୍ଚଳା ମୋ ହରି ମାତା। ଆର୍ ମାରୁଛି ମାହେନ୍ଦ୍ର ମୋର ବେନି କୁମର। କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? ମାରୁଛେ ଏବଂ ମହେନ୍ଦ୍ର। ହଁ। ମୋର ଦୁଇଟା ସନ୍ତାନ ଥିଲେ ଲୋ ବନି। ବୋଇଲେ ଯାଉଁଲି ହେଲେ କାସାରି? ନାଇଁ, ଗୁଟ ଗୁଟ କରି। ବୋଇଲେ କେତେ କେଜି ଲେଖା ଥିଲେ? 6.5 କେଜି ଲେଖା। ଭଗବାନ ହୋ, ଦେଖ ଗୋ, ଗାଁ ମାନ ଲୁକେ ଆଜିକାଲି। ଆର୍ ମାରୁଛି ମାହେନ୍ଦ୍ର ମୋର ବେନି କୁମର। ହେଲେ ନନି ଲୋ, ପ୍ରଥମରେ କାଣା ଜାଣିଛ? କାଣା? ଆର୍ ରାଧା ନାମ ଅଟେ ମୋର ଚକ୍ରଧର। ହରିବଂଶ ସମାଚାର। ରାଧା ତ କହେଲେ, ଦୁଇ ନମ୍ବରରେ କିଏ ଆସବେ ଜାନିଛ? ଆର୍ ଦ୍ୱିତୀୟ ରାଧା ଅଟେ ବୃନ୍ଦାବତୀ, ରାଧା କୃଷ୍ଣ ବିବାହ ବେଳି ରଖିଛି। ଆର୍ ବୃନ୍ଦାବନରେ ମୁଁ କରିଛି ବାସ। ଆର୍ ଏହା ଅଟେ ରାଧାଙ୍କର ଦ୍ୱିତୀୟ ଅଂଶ ଯେ। ଆର୍ ଛାୟା ରାଧା ଚନ୍ଦ୍ରସେନା। ଆର୍ ବିବାହ କରି ଆନନ୍ଦେ ଅଛଇ। ଆର୍ ବିବାହ କରି ଆନନ୍ଦେ ଅଛଇ। ଆର୍ ଦୀନବନ୍ଧୁ ଆର୍ ଇଟା ବ୍ରହ୍ମବୈବର୍ତ୍ତ ସୂଚନା। ରାଧା ଏବଂ ବୃନ୍ଦାବତୀ ଦୁଇଟା ତ ଗଲେ ଲୋ ବନି। ହେଲେ ତିନ୍ ନମ୍ବରରେ କିଏ ଆଇବେ ଜାନିଛ? ଆର୍ ଗୋପ ଛାଡ଼ି କୃଷ୍ଣ ମଥୁରା ଗଲେ, 6 ବର୍ଷ ରଖି ଦ୍ୱାରିକା ଗମିଲେ। ଆର୍ କୃଷ୍ଣ ବିନା ରାଧା କାତର ହେଲେ। ଆର୍ ରୁକ୍ମିଣୀ ରୂପରେ ଜନମ ହେଲେ ଯେ। ଆର୍ ରାଧା କହିଲେ ରୁକ୍ମିଣୀ। ଆର୍ ତେଣୁ ତ୍ରିୟ ରାଧା ମାନଙ୍କୁ କହି। କାହା କାହାକେ ଜାନିଛ? ରାଧା, ବୃନ୍ଦାବତୀ ଏବଂ ରୁକ୍ମିଣୀ। ଆର୍ ତେଣୁ ତ୍ରିୟ ରାଧା ମାନଙ୍କୁ କହି। ଆର୍ ଭାବଗ୍ରାହୀ ଆର୍ ତୁମର ସନ୍ଦେହ ଗଲା କି ନାହିଁ? ନନି ଲୋ, ଇହାଦେ ହେଲା କି ନି ଯୋ ପ୍ରତିକ୍ରିୟା ବଜ। ବାବୁ ଗୋ, ଇହାଦେ କା ହେଲା କି ନି ଗୋ ପିଲା? ନାଇଁ ହେଲା ଗୋ। ଖୁବ୍ ହେବାଟା ହେଲା ଯେ, ମତେ ଗୋଟେ ବିଶ୍ୱାସ ଲାଗଲା ଗୋ। ଇଟା ମୋର୍ ମାଇ କଥା ତୁଇ ଆର୍ ନାଇଁ କହନ ହୋଏ ଗୋ ବେଣୁପାଣି। ଏଥର ଶେଷତା ମୁଇଁ ରସି କଲିନ ହଏ ଗୋ ଭୁସ୍କି ମାଇ। ଏତି ଅଛନ୍ଦା ବନ୍ଧା ଆର୍ ରାତି ବୁଲୁଛେ ପିଲା। ଏ ମୋର୍ ଖେଡୁ ମୂଷା ଗୋ, ଆର୍ ତତେ କେ ନାଇଁ ଜାନି। ଆର୍ ପାଗଲ ବଝା ଗାଇ ତୋର ପଛା ପଡ଼ି ଗୋ, କୋରେଇ ପେଟି ଆଇଛେ ଗୋ ମୁଇଁ ଧାଇଁ। କେଡ଼େ ତ ମରି ଯାଉଛନ୍ ଦେଖୁ ତ। କୋରେଇ ଆଡ଼କି ପେଟ୍ ହେଇଛେ ଦେଖ। ଆମର ପିଟପିଟି। ଏ ଆରୁ ଏନ୍ତା କଥା ତୁଇ ନାଇଁ କହନ ଗୋ ପାଣି। ତୋର ଶେଷତା ମୁଇଁ ରସି କଲିନ, ଏ ଗୋ ରାଧା ମାଇ। ଏ ପ୍ରିୟ ସଦା ବନ୍ଧା ରାତି ପୁରୁଷ ପିଲା ତତେ କାଏ ନାଇଁ ଜାନି। ଏ ପାଗଲ ବଝା ହେଇ ତୋର ପଛା ପଡ଼ି ରେ, ଆଇଛେ କରା କହେ। ଆର୍ ଭାଗ ଭାଗ ପିଲା ରେ ତୁଇ ହେଉଛୁ ଅଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଆର୍ ଭାଗ ଘର ପିଲା। ଆର୍ ମଦନ ମୋହନ, ଆଗୋ ମଦନ, ମୁଇଁ ତମର ଘର ନନି। ଏ ତ ରସେ ସତେ ମୁଇଁ ରସିକ ଲୀନ, ହଏ ଗୋ ରାଧା ମାଇ। ରସେ ସତେ ମୁଇଁ ରସିକ ଲୀନ, ହଏ ଗୋ ରାଧା ମାଇ। ମାଛି ଖେଦୁଛୁ କାଁ ଗୋ? ଯେ ରହ ତ, ହେନ୍ତା ନାଇଁ ସେ, କଥାଟେ ପଚରାଉଛେଁ, ରହିଥ। ସତ୍ ବୋଲିକରି କହେବେ, ଯଦି ସତ୍ ହେଇଥିବା ବୋଇଲେ ତମର ଜୀବନ ମରଣକେ ଡର ଅଛେ କି ନାଇଁ ଗୋ? ଆଏ, ମୋର୍ ଜୀବନ ମରଣକେ ଡର ଥିଲେ ଏତ୍କି ରାତି ତମର ଘରକେ କାହିଁ ଆଇତି ଗୋ? ଆମର ଖେଳୁ ମୂଷା। ଫୁସ୍କି ବରା। ମଲାରୁ ରମା। ଆର୍ ସାପର୍ ତୁଲି କେନ୍ତା ଆର୍ ଦଉଛୁ ଗା, ଜୀବନକେ ତଲୁ ନାଇଁ। ଆର୍ କଲା କସିକେ ଗା, କାକର ବରି କରି, ଆର୍ ଖାଉଛୁ କଲି। ଆର୍ ସେ ତ ତ୍ରେତୟା ଦ୍ୱାପର ଯେ କଲି, ପଛେ ଆମର ରହି। କେତେ ଡେରି ଫୁଲି ହେଉଛୁ ଗୋ ଭୁସ୍କି, ଆଶା କରିଛେ ରେ ମୁଇଁ। ଆର୍ ସାପର୍ ତୁଲି କେନ୍ତା ଆର୍ ଦଉଛୁ ଗା, ଜୀବନକେ ତଲୁ ନାଇଁ। କଲା କସିକେ ଗା, କାକର ବରି କରି, ଆର୍ ଖାଉଛୁ ତ କଲି। ଆର୍ ସେ ତ ତ୍ରେତୟା ଦ୍ୱାପର ଯେ କଲି, ପଛେ ଆମର ରହି। କେତେ ଡେରି ଫୁଲି ହେଉଛୁ ଗୋ ଧନ, ଆଶା କରିଛେ ରେ ମୁଇଁ। ଆର୍ ଭାଗ ଭାଗ ପିଲାରେ ତୁଇ ହେଉଛୁ ଗଲା, ଛୋଟ କାମ କରୁ କେନ୍ତା ମୋର ଘର ପିଲା। ଭାଗ ଭାଗ ପିଲାରେ ତୁଇ ହେଉଛୁ ଗଲା, ଛୋଟ କାମ କରୁ କେନ୍ତା ମୋର ଘର ପିଲା। ଆର୍ ମଦନ ମୋହନ, ଆଗୋ ବା ମଦନ, ମୁଇଁ ତ ବଡ଼ ନନି। ଆର୍ ମଦନ ମୋହନ, ଆଗୋ ବା ମଦନ, ମୁଇଁ ତ ବଡ଼ ନନି। ଏ ତ ରସେ ସତେ ମୁଇଁ ରସିକ ଲୀନ, ହଏ ଗୋ ରାଧା ମାଇ। ଆରେ ଏନ୍ତା କଥା ତୁଇ ନାଇଁ କର, ହଏ ଗୋ ପରି। ଏ ତ ରସେ ସତେ ମୁଇଁ ରସିକ ଲୀନ, ହଏ ଗୋ ରାଧା ମାଇ। କେତେ ଅଛନ୍ତା ବନ୍ଧା ରାତି ବୁଲୁଛି ପ୍ରିୟା ତତେ କାଇଁ ନାଇଁ ଜାନି। ବାବୁରେ, ସଖା, ମାଇଁ ଘରକେ କହ। ଆର୍ ତମେ ଇଆଡ଼େ ସିଆଡ଼େ ନି ହନ। ଟିକେ ବାଗୁର 4ଟା 2:30 ବଜେ ମାଛି ହେଇ ଢୁକି ଯିମୁ ହେଲେ ବଲ।